ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ନୂଆ ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଆଉ ଇହାଛିନି ଟାଇମ୍ ହେଲାନ 8 ବାଜିଥିବା, 8 କି 8:30 ହେଲାନ। ମୋର୍ ଗଧା ଗୁଧି ସରଲା ଆଉ ଇହାଛିନି ମୁଇଁ ଇଟା କପଡ଼ା ଶୁଖେଇ ଆସିଥିଲି ଉପରକେ। ଆଉ ମୋର୍ ପଛେ ପଛେ ଇମାନେ ବି ଦୌଡ଼ୁଛନ୍। ଆଜି ଟିକେ ଭଲ୍ ଲାଗୁଛେ, କାଲିକା ବର୍ଷା ହେଲା କିନି, ତ ଆଜି ଟିକେ ଭଲ୍ ଲାଗୁଛେ। ହାବା ପବନ୍ ମାରିକିରି ବନେ ଟିକେ ବର୍ଷା ହେଲା। 4 ବଜେରୁ ତ ଆମର୍ ଲାଇଟ୍ ଗଲା ଯେ କେତେ ବେଲେ ଯାଇକିରି ଆସ୍ଲା, ପୁରା 9 କି 9:30 ବଜେ ଲାଇଟ୍ ଆସ୍ଲା। ତ କାଲି ହେଥିର୍ ଲାଗି ମୁଇଁ ଆଉ ଭିଡ଼ିଓ ନାଇଁ ଛାଡ଼ିନ। ଆଜି ଯିବା, ତ ଏଡ଼ିଟ୍ ବି କରି ନାଇଁ ପାରି, ନେଟ୍ ବି ନାଇଁ ଆଉଥି, ପୁରା ସ୍ଲୋ ଆଉଥିଲା। ଆଉ ମାନେ ଦେଖ, ମୋର୍ ପଛେ ପଛେ ଆଉଛନ୍, କାହିଁ ଆଉଛେ କି ଏନା କାଣା ଖାଇବାର୍ କେ ଦେଇଛେ ବୋଲିକିରି ଆଉଛେ କାଏଁ ସେ ପଛେ ପଛେ ଡେଗି ଡେଗି କରି। ତ ଚାଲୁ, ଛୁଆମାନେ ଉଠିଥିଲେ, ଆଜି ଆରାମସେ ପୁରା ଶୁଇଛନ୍ ଥଣ୍ଡା ଥଣ୍ଡା। ଯାହା କିଛି ହେବା ଟିକେ ଅଛେ, ଆଜି ମୁଇଁ ଆପଣଙ୍କ ସାଙ୍ଗେ ସେୟାର କରିମି। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଦେଖ, ଦେଖ, ମାଡ଼ି ହେବା ତୋତେ। ଚାଲ୍, ତଲକି ଯିମା, ଚାଲ୍, ଚାଲ୍। ଆ ଯିମା। ତ ଇଟା ଦେଖୁନ୍, ମୁଇଁ ଖାଉଛେଁ ନାସ୍ତାରେ ଚକେଲ୍ ଆଉ ପାତଲଘଣ୍ଟା ଚଟନି। ଆର୍ ଛୁଆମାନଙ୍କର ଇଚ୍ଛା ଥିଲା ବହୁତ ଦିନୁ କି ଆଲୁ ସନ୍ତଲା ଚକେଲ୍ ଖାଇମୁ ବୋଲିକିରି, ତ ତାଙ୍କୁ ବି ଦିଆହେଇଛେ। ସେମାନେ ଖାଇ ବି ସାରିଲେନ, ଯେନ୍ଟା କି ପାତଲଘଣ୍ଟା ଚଟନି ବି ଖାଇଲେ ଆଉ ଯେ ଆଲୁ ସନ୍ତଲା। ଆଲୁ ସନ୍ତଲାରେ ଖାଇ ହେବା କାଁ, ବାକି ମନ୍ ସେନେ କରିଥିଲେ। ସ୍କୁଲ ବହୁତ ଦିନ ହେଲା ନାଇଁ ଯିବାର୍ କିନି, ତ ତାହାଙ୍କୁ ହେଇ ଟିଫିନ୍ ଏକା ମନ୍ ଲାଗୁଛେ କି ରୁଟି ଆଲୁ ସନ୍ତଲା, ଚକେଲ୍ ଆଲୁ ସନ୍ତଲା ଖାଇବାର୍ କେ। ତ ହେଥିର୍ ଲାଗି ଆଲୁ ସନ୍ତଲା ବି କରା ହେଇଥିଲା, ଆଲୁ ଭଜା ଆଉ ଯେ ପାତଲଘଣ୍ଟା ବି ମୁଇଁ ଏଇଟା ଚଟନି ବାଟି ଦେଇଥିଲି। ଆଉ ଏଇଟା ଖାଉଛେଁ। ମୁଇଁ ଖାଇ ସାରିଲା ପରେ ପହେଲା ମୁଇଁ କପଡ଼ା ଆନି ଯିମି। ଏତେ ଖରା ଯେ ନାଇଁ କହନ। ଆଜି ସୋଫାର କଭର୍ ମାନେ ବି ଛଡ଼େଇ ଦେଇଛେଁ। ତ ଚାଲୁନ୍, ଖାଇ ସାରସି ଆଉ ମୁଇଁ କଥା ହଉଛେଁ। ଚକେଲ୍ ଖାଇ ସାରିଲିନ ଆର୍ ଆସିଥିଲି ଉପରେ କପଡ଼ା ଉଲି। ବାପରେ, ଏତେ ଖରା ଯେ ନାଇଁ କହନ, ପ୍ରଚଣ୍ଡ ଖରା କରୁଛେ। ଆଉ ଏଇଟା ଦେଖୁନ୍, କପଡ଼ା ଶୁଖୁଛେ। ଆଉ ଚାଲୁ, ଭାତ୍ ମୁଇଁ ବସେଇ ଦେଇଛେଁ, ଚାଉଲ୍ ଲଗେଇ ଦେଇଛେଁ। ଆଜି ଭାବିଛେଁ ଭଜା କରିମି ବୋଲିକି, କଙ୍କଡ଼ୋ ଆଉ ଆଲୁକେ କାଟିକରି ପାନି ପକେଇ ଦେଇଛେଁ। ତ ଚାଲୁ, ଜଲ୍ଦି ଜଲ୍ଦି ଟିକେ ରନ୍ଧା ବଢ଼ା ସାରମା। ଯେନ୍ ଖରା କରୁଛେ ନାଇଁ କହନ, ବାକି କାଲି ଯେନ୍ ଟିକେ ବର୍ଷା ହେଲା ନାଇଁ କାଁ, ଟିକେ ଭଲ୍ ଲାଗୁଛେ। ହେତେ ଗରମ୍ ନାଇଁ ଲାଗ୍ବା, ବାକି ଖରାକେ ଆସ୍ଲେ ନାଇଁ କାଁ ଟିକେ ଖରା ଚେଉଁଛେ। ଦୌଡ଼ି ଆଉଛନ୍, ଆସ୍ଲେ କି ଧାଇଁ ଆଉଛନ୍। ଓ, ଏ ମାଛ ଆନିଲୁ? ଆନିମା? ହଁ, ଧୁଇମି ଏନା, ଥୁଇଦେ। ଏ ଟେଙ୍ଗେ, ଟେଙ୍ଗେ। ଟେଙ୍ଗେ, ଟେଙ୍ଗେ। ଟିକେ ଛାଟେ ଛାଟ ମାଛକେ ରଖ ତ। ଇଏ ମାଛ ଟେଙ୍ଗେ, ଟେଙ୍ଗେ। ଆମର୍ ଟେଙ୍ଗେ ଟେଙ୍ଗେ ଆଜି ମାଛ ଆନିଛେ। ଏ ଦେ, ଖାଇବା ପରେ ଲେକିନ୍ ନି ଖାଏଁ ବୋଲବ। ଚାପ ରେ। ଆଉ କେନ୍ତା ଡରଲୁ? ବ୍ୟାଟ୍ ସେ। ଚାପ ରେ। ବେଲେ ବ୍ୟାଟ୍ କାହେଲେ ଧରୁଛୁ, ତୁ ଡରୁଛୁ? ଖରାକେ ନି ଜାନ। ତୁଇ ନି ଯା ଖରାକେ। ଯା ଘରକେ ଯା, ଥୁଇ ଦେ। ଚାବୁଲା ରେ, ଚାବୁଲା। ନାଇଁ ଚାବିବ। ଦେଖ, ମୁହଁକେ ଫିକି ହେଲା। ଟିକେ ବନ୍ଦ କରିକି ହେନ୍ତା କର। ଏ ମିଲ୍କି, ଇଟା କାଣା ଆନିଛୁ? ଆଚ୍ଛା। ଦେଖ, ଚାବ୍ବା। ଆନ୍, ଆନ୍, ମା ଯିବା କହ। ତୁଇ ଆନବୁ ଯା। ତୁଇ ଆନ୍। କିଲେ ନେଇଯିବା। ହେଟା ପରେ ମରି ଯାଇଛେ ମାଛ। ଆଉ କେନ୍ତା ସେ ଡରୁଛୁ ଦେଖ, ଚାବଲା ବୋଇଲେ। ଦେଖ, ଦେଖ, ଚାବଲା ଦେଖ ତୋର ହାତେ। ହଁ। ବେଲେ ମା କେ ଦେ। ମା ଧୁଇବା। ହଁ, ହେନା ଥୁ, ହେନା ଥୁଇତା। ତ ଶୁନଲେ ମିଲ୍କିର୍ କଥା ଆର୍ ମୋର୍ ପୁଅ କେନ୍ତା କଥା ହଉଛନ୍ ଯେ। ମାଛ ବେଲେ ନିକେଁ ସେ ପାଗଲ୍ ହେଇଯାଏସି, ବାକି ଏନ୍ତା ମାଛ ନାଇଁ ଖାଏ, ଟିକେ ବଡ଼୍ ମାଛ ହେଲେ ନିକେଁ ସେଟା ଖାଉସି ଟିକେ ହେଲେ, ବାକି ଡରବାର୍ କେ ପଡ଼୍ସି ଯେନ୍ତା କଣ୍ଟା। ମୋର୍ ତଣ୍ଟିରେ ସବୁଦିନ କଣ୍ଟା ଲାଗ୍ସି ମାଛ୍ ଖାଏବ କାଣା। ଆଉ ମୁଇଁ ତ ଆଉ ନାଇଁ ଖାଏବାନ, ହେନ୍ତେ ବି 2-3 ବରଷ୍ ହେଲାନ ପୁରା ଛାଡ଼ିଦେଲେନ। ଆଗରୁ ବି ମନ୍ ନାଇଁ ଲାଗୁଥାଇ, ବାକି ଜବରଦସ୍ତି ମୁଇଁ ଖାଉଥିଲି, ତ ଭଲ୍ ନାଇଁ ଲାଗେ, ଟିକେ ବାନ୍ତି ବାନ୍ତି ଲାଗ୍ସି। ତ ଇଟା ଦେଖୁନ୍, ବଢ଼ିଆ ହେଇଛେ ମାଛଟା, ପୁରା ସୁନ୍ଦର୍ ଦିଶୁଛେ। ମତେ ଏନ୍ତା ମାଛ ଏକା ଭଲ୍ ଲାଗ୍ସି। ଇଟା କୁଆଁସାଲେ ଆମେ ଧୁଇଦେଲୁ, ଯେନ୍ଟା କି ପୁରା ସଫା କରି, ଆଉ ପାଏନ୍ ହେନେ ଏକା ମୁଇଁ ଖୁରିଗୁନା ବି ସବୁ ମାଜିଦେଲି। ଏଟା ଦେଖୁନ୍, ରନ୍ଧା ବି ସରିଗଲାନ। ଆଉ ରନ୍ଧା ସେମାନେ ରାନ୍ଧଲେ କିନି, ତ ରନ୍ଧା ସରିଗଲାନ, ବାକି କାମ୍ ମୁଇଁ କରିଦେଲି, ଯେନ୍ଟା ମଜା ଘଷା କଲି। ତାପରେ ଯେ କପଡ଼ା କପଡ଼ି ସବୁ କାଚିକରି ଆସ୍ଲାକେ ହେଇଗଲା ରନ୍ଧା ବି ତାଙ୍କର୍। ତ ଇଟା ଦେଖୁନ୍, ପୁଟଲ୍, କଙ୍କଡ଼ୁ ଆଉ ଯେ ଆଲୁ, ଇଟା ମୁଇଁ କାଟିକରି ପାନିରେ ପକେଇ ଦେଇଛେଁ। ଆଉ ଇହାଚିନି ନାଇକେଁ ସବୁ ତୁନ୍ ଶାଗ୍ ଟିକେ କେନ୍ତା ଦିଶୁଛେ, ଟିକେ ଖଇରାଲା ଟାଇପ୍‌ର ଦିଶୁଛେ। ତ ହେଥିର୍ ଲାଗି ମୁଇଁ ପାନି ତାକେ ପକେଇ ଦେଇଛେଁ। ଆଉ ଇଆଡ଼େ ଦେଖୁନ୍, କରେଇକେ ବି ବସେଇ ଦେଇଛେଁ। କରେଇ ବି ଟିକେ ଗରମ୍ ହେଲାନ, ଆଉ ଏଥିରେ ମୁଇଁ ରାନ୍ଧି ସାରଲିନ ଶାଗ୍ ସୁଗା। ତ ହେଥିର୍ ଲାଗି କରେଇ ଟିକେ ହେନ୍ତା ହେଇଥିସି। ଆଉ ଭଜାଟା ଭାଜ୍‌ବ କିନି ତ ଲାଷ୍ଟ ତକ୍ ଥିଲେ ଭଲ୍ ଲାଗ୍‌ସି ଭଜାଟା। ତ ହେଥିର୍ ଲାଗି ମୁଇଁ ଯେନ୍ ହଉ ତୁନ୍ ଶାଗ୍, ଶାଗ୍ ସୁଗା କହ ତ ହେନ୍ତା ଜିନିଷ୍ ମାନେ ଥିବା ଯଦି ଆଗରୁ ରାନ୍ଧି ପକାସି। ଆଉ ଯେନ୍ ମସଲା ତରକାରୀ ପତର୍ ରାନ୍ଧବାଟା ଥିସି, ହେଟାକେ ମୁଇଁ ପଛେ ରାନ୍ଧସି। ତ ଏଇଟା ଦେଖୁନ୍, ଟିକେ ସୁର୍ଷୋ ଦେଇ ଦେଇଛେଁ, ଆଉ ଖାଲି ସାଧା ମତେ ଏଟାକେ ଭଜା କରବାର୍ ଅଛେ ସନ୍ତଲା କରି କରି। ତ ହେନ୍ତି ତ ତାୱାରେ ଭାଜି ନାଇଁ ହୁଏ, ତ ବେଶୀ ହେସି ଆମର୍ ଘରେ। ହେଥିର୍ ଲାଗି ଆମେ କରେଇରେ ସବୁ ଜିନିଷ୍ କରସୁଁ। ନାଇଁ ହେଲେ ଇଟାକେ ନେଇକେ ଆମର୍ ଫେଲେ ପୁରା କାଟିକରି କଙ୍କଡ଼ୁକେ ପିଠଉରେ ଦେଇକରି ନେ ତାୱାରେ ଦେବ କିନି ତ ବହୁତ୍ ଭଲ୍ ଲାଗ୍‌ସି। ତ ଏଇଟା ଦେଖୁନ୍, ମୁଇଁ ଏନ୍ତା ଗୋଲ୍ ଗୋଲ୍ କରି ଏକା କାଟି ପକେଇଛେଁ। ଆରୁ କାଲି ତୁନ୍ ଶାଗ୍ ଆନ୍‌ଲାଟା, ବାକି ଏନ୍ତା ଟିକେ ଦିଶୁଛେ, ମତେ ପାଚ୍‌ଲା ବାଗିର୍ ଲାଗୁଥିଲା, ବାକି ନାଇଁ ପାଚି। ସବୁ ଏନ୍ତା ଖରା ଲାଗି ହେଇକିନି କାଁ, ଭଲ୍ ନାଇଁ ହେଇ ଟିକେ, ତାମାନେ ଫ୍ରେଶ୍ ନାଇଁ ଦିଶ୍‌ବା ବୋଲେ ଶାଗୁଆ ନାଇଁ ଦିଶ୍‌ବା। ତ ହେଥିର୍ ଲାଗି ମୁଇଁ କହୁଥିଲି ନାନୀକେ କି ତୁମେ ଦିନ୍ ବେଲା ଯିବ, ରାତି ନାଇଁ ଯିବନ ବୋଲି। ଦିନେ ପଛେ ଯିବ, ଟିକେ ଜଲ୍‌ଦି ଯିବ, ଆସିକରି ଗଧା ପଧା କରବ, ତା ଖାଇକରି ରହେବ ପଛେ। ଆଉ ସନ୍ଧ୍ୟାକେ ନାଇଁ ଯିବନ ବୋଲଛେଁ। ସବୁ କା ରାତି ଦିନ୍ ଯାକର୍ ଖରା ସିଝୁଛେ କିନି, ତ ରାତିକେ ଇ ସବୁକେ ପୁରା ଭରି ଦଉଛନ୍ ଡଲା କେତେ ଲେଖାନ୍ ମୁଲେଇ କରି। ସେଟା ମାନେ ଏନ୍ତା ଗଦା କେତେ କରିଥିଲେ ନାଇଁ କେଁ, ବିଲକୁଲ୍ ବି ଭଲ୍ ତୁନ୍ ଶାଗ୍ ନାଇଁ ମିଲେ। ତ ଚାଲୁନ୍, ଏଟା ଟିକେ ହେଇଯାଉ, ଥାଲି ଟିକେ ଢାପିଦେଲି, ତାପରେ ଏଥିରେ ବାକି ସବୁ ଦେଇଦେମି। ଯେତେବେଲେ ମୁଇଁ ଦେମି ବୋଲୁଥିଲି ସବୁ ମସଲା ମସଲି ନେଇକେଁ, ଆଜିର ରେସିପିଟା ପୁରା ହେନ୍ତା ସବୁ ଦେମି ବୋଲିକେ ନେଇକେଁ ଲାଇଟ୍ ବୁଲେ, ତାପରେ ମୋର୍ ଫୋନ୍‌ରେ ଚାର୍ଜ ବି ନାଇଁ ଥାଏ। ତ ଏଟା ଦେଖୁନ୍, ହେଇ ଆସ୍‌ଲା କି ଟିକେ କରିଦେଲି ଚାର୍ଜ, ତାପରେ ଫେର୍ ଭିଡ଼ିଓ ଟିକେ କରିଦେଇଛେଁ। ତ ଏଇଟା ଦେଖୁନ୍, ଏନ୍ତା କରି ମୋର୍ ଆଲୁ ଆଉ କଙ୍କଡ଼ୁ ଭଜାଟା ହେଇଗଲା। ବାକି ସେ ଦେଶୀ କଙ୍କଡ଼ୁ ନେଇକେଁ ଟିକେ କରି ପିତା କରସି ଆର୍ ବହୁତ୍‌ଟେ ମଞ୍ଜି ଥିସି। ଇଟା ବାକି ଭଲ୍ ଲାଗ୍‌ସି ତରକାରୀ ପତର୍ ରାନ୍ଧଲେ ବି, ଆଉ ସବୁ ମିକ୍ସ ତରକାରୀ ବି ମୁଇଁ ଏଇଟା ମିଶେଇକରି ରାନ୍ଧି ପକାସି ଏନ୍ତା କଙ୍କଡ଼ୁ ବଡ଼ଟା ଆନ୍‌ଲେ। ତ ଦେଖୁନ୍, କେଡ଼େ ସୁନ୍ଦର୍ ହେଇକରି ମସ୍ତ ଭଜାଟେ ହେଲା। ବାକି ଏନ୍ତା ଭଜା କରିକରି ଲୋକ୍ ପଖାଲ୍ ଭାତ୍ ବି ଖାଉଛନ୍। ବାକି ଆମର୍ ଘରେ କାଁ କରବ, ଦାଏଲ୍, ଭାତ୍, ତରକାରୀ, ଭଜା, ଶାଗ୍ ସବୁ ହେଲେ ବି ନିକେଁ କେତେ ଛୁଆମାନଙ୍କୁ ତାମାନେ ମନ୍ଦରା କରା ପଡ଼ିଛେ ନାଇଁ କହନ, ଆସ ଆସ, ଯିବ ଯ ବୋଲିକରି ଅଥା ହେଇଯିବ। ବାକି କଙ୍କଡ଼ୁ ଭଜା ବି କିହେ ନାଇଁ ଖାନ୍। ଯେତେ ଆଲୁ ଅଛେ ନିକେଁ, ଆଲୁକେ ମୁଇଁ ବାଛିଦେମି ଛୁଆମାନଙ୍କର୍ ଲାଗି, ଆଉ ଯେତେ କଙ୍କଡ଼ୁ ଅଛେ ହେଟାକେ ମୁଇଁ ବଡ଼୍ ଲୋକର୍ ଲାଗି କରି ପକାମି, ତାମାନେ ବାଛିଦେମି। ତ ଚାଲୁନ୍ ଏନ୍ତା କରି। ଆଉ ଇଆଡ଼େ ନାନୀ ବି ଇଟା କାଟିଛନ୍ ବାଇଗନ୍, ତ ହେଟାକେ ବି ମୁଇଁ ଭାଜିଦେମି। ସେମାନେ ବାଇଗନ୍ ଭଜା ଖାଇବାର୍ ଲାଗି ବହୁତ୍ ଦିନ୍ ଇଚ୍ଛା କରୁଛନ୍। ତ ଦେଖୁନ୍, ଦେଖିଲେ ଭିଡ଼ିଓ ଆଉ କେନ୍ତା ହଉଥିଲା ମିଲ୍କି ଯେ। ତ ଛୋଟ୍ ଛୋଟ୍ ଝୁରି ହେଟା ପାଇଥିଲେ ଯେ ଆନିଥିଲେ, ବାକି ଇଆଡ଼େ କେତେଟି ବୁଲି ଆନୁଥିଲେ ଆଗରୁ, ଏଭେ ନା ଆନବାନ। ନାହେଲେ ଆଗ ମୋର୍ ଶାଶ୍ ବି ନେଇ ଯାଉଥିଲେ ଏ ଛକ୍ ଆଡ଼େ ଯେ, ହନୁମାନ ମନ୍ଦିର୍ ଛକ୍ ଆଡ଼େ। ଏଭେ ସିନା ହନୁମାନ ମନ୍ଦିର୍ ବନାଲେ, ବାକି ଆଗରୁ ମୋର୍ ଶାଶ୍ ଥିଲା ବେଲେ ହନୁମାନ ମନ୍ଦିର୍ ନାଇଁ ଥାଇ। ତ ହେନେ ହୋଟେଲରୁ ବସନ୍ ଆଉ ଚାହା ବି ପିଅନ୍, ତାପରେ ଯେ ଧରିକରି ବି ହେନ୍ତା ଝୁରି ଶାଗ୍ ଛୋଟ୍ ଛୋଟ୍‌ଟା ଧରିକରି ଆସନ୍। ଆଉ ତାହାଙ୍କୁ ବହୁତ୍ ଭଲ୍ ଲାଗେ ହେନ୍ତାଟା ବାଛବାର୍ ଲାଗି। ତ ଆନିକରି କୁଆଁ ଠାନେ ବସିଥିବେ ଆରାମସେ ଗୋଡ଼ ହାତ ଟେଲି କରି ଆଉ ଯେ ବାଛୁଥିବେ। ତ ମୁଇଁ ନାଇକେଁ ହେନ୍ତା ଜିନିଷ୍ ମାନେ ଦେଖିଲେ ମତେ ବହୁତ୍ ସୋର୍ ପଡ଼୍ସି। ହେନ୍ତା ଛୋଟ୍ ଛୋଟ୍ ମାନେ ଧରିକରି ଆସ୍‌ବେ, ତାହାଙ୍କୁ କେତେ ଖୁସ୍ ଲାଗେ ଯେ ନାଇଁ କହନ। ସେ ନିଜେ ପଛେ ନାଇଁ ଖାନ୍, ଟିକେ ନୁ ଖାଇବେ, ବାକି ସମସ୍ତେ ଖାଇବେ ବୋଲି ଧରିକରି ଆସନ୍। ତ ଦେଖିଲେ ଆଜି ଭିଡ଼ିଓଟା କେନ୍ତା ଲାଗଲା ଯେ ବତାବେ। ଆଉ ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ। ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ, ସପୋର୍ଟ ବି ଟିକେ କରିବେ। ଆପଣମାନଙ୍କର ଫ୍ୟାମିଲି ଫ୍ୟାମିଲିଙ୍କ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଇନେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍। କେନ୍ତା ହଉଛେ ଦେଖୁନ୍।